ହ୍ୟାଲୋ ଗାଇସ୍, ଇହାଦେ ଆମର୍ ମାଖନ୍ ଥିନ୍ ଯେନ୍ ଲାଲ୍ କିରା ବସଛନ୍, ସେଟାକେ ଖେଦବାର୍ ଲାଗି, ଗହଡ଼ବାର୍ ଲାଗି ପ୍ରୋଗ୍ରେସ୍ ପ୍ଲସ୍, ଇହାଦେ ପ୍ରୋଗ୍ରେସ୍ ପ୍ଲସ୍ ଦେମା। ଇହାଦେ ସାଙ୍ଗେ ସାଙ୍ଗେ ସ୍ପ୍ରେ କର୍ମା। ଏଟା ଦେଖୁନ୍, 4% EC ଅଛେ, 40% ଆମର୍ ପ୍ରଫେନୋଫସ୍ ଅଛେ। ଇହାଦେ ଦେମା ତାର୍ ସାଙ୍ଗେ ଆମେ ଭିଟାମିନ୍ଟେ। ସେ ଭିଟାମିନ୍ ହେଲା ସୁପର ହ୍ୟୁମିକ୍ L। ଏଟା ଲିଟ୍ରିକିଆଟା ଅଛେ। ଏଟା ଦେଖୁନ୍, ଏତ୍କି ଯେତେ ଆମର୍ ଅଛେ, ମେକା ଅଛେ, ଟମାଟୋ ଅଛେ, ଗହମ ଅଛେ, ମାଖନ୍ ଥିନ୍ ବି ଦେଲେ ବଢ଼ିଆ ହଉଛେ। ଲହ ଆସ୍ବା, ମଜବୁତ୍ ଫ୍ରେଶ୍ ଗଛ୍ ଦିସ୍ବା, ବହୁତ ସୁନ୍ଦର ଦିସ୍ବା। ତାର୍ ସାଙ୍ଗେ ଆର୍ ମେଡ଼ିସିନ୍ ଅଛେ, ସେଟା ଆମେ ଦେଖଉଛୁଁ, ସେଟା ଆମେ NPK, ସେଟା ଆମର୍ ଇହାଦେ ଦେଖାମା, ପ୍ରମୁଖ NPK multiplex କମ୍ପାନୀର 19-19। ଇଟା ଗଛ୍କେ ଭଲ୍ ରଖବା, ଗଛ୍ ପିକ୍ ଆସ୍ବାର୍ ଲାଗି ସାହାଯ୍ୟ କରବା। ତାର୍ ମାନେ ଭଲ୍ ରିଜଲ୍ଟ ଅଛେ ମଲ୍ଟିପ୍ଲେକ୍ସର ପ୍ରମୁଖ NPK 19-19। ଇଟା ଦେବେ, 1 କେଜି ଅଛେ, 10 ଢୋଲ୍ କରବେ। ତାର୍ ସାଙ୍ଗେ ଆମେ ଦେମା ଇଟା ମାକାମ୍ବା, ଗଛ୍ ପତର୍କେ ଭଲ୍ ରଖବା। ପତର୍ ତାର୍ ମାନେ ପାଚି ଯାଉଥିବା, ଖୁରଖୁସୋ ଦିସ୍ବା, ମୁଟା ଆସ୍ବା ପତର୍, ଇଟା ଦେଲେ ଭଲ୍ ହେବା। ଏଇଟା 100 ଗ୍ରାମର ଅଛେ, ତିନ୍ ଢୋଲ୍ କଲେ ବଢ଼ିଆ ଆଏସି। ଇହାଦେ ଆମର୍ ଢୋଲ୍ ଅଛେ, ଦେଖୁନ୍, ଥୁଆ ହେଇଛେ। ହ୍ୟାଣ୍ଡେଲ୍ ମରା ଭାଇ, କେନ ପାଏମା ଆଉ ମଟର୍ ବାଲା? କେବେ ଘିନି ପାର୍ମା କି ନି ପାର୍ମା ଯେ କିଏ ଜାନେ, ଭଗବାନ୍କେ ଜଣା। ଚାଷ୍ ସକ୍ସେସ୍ ହଉ ତାଲି। ଚାଷୀ ତ ଦେଖୁଛ କେତେ ହଇରାଣ ଯେ। ଦେଖୁନ୍, ସୁପର ହ୍ୟୁମିକ୍ ଅଛେ, ପ୍ରୋଗ୍ରେସ୍ ପ୍ଲସ୍, ସବୁ ମେଡ଼ିସିନ୍ ଅଛେ ଆମର୍ ପାଖେ। ଇହାଦେ ମୁଲ୍ଟି ଆମର୍, ହଁ, ଇହାଦେ ଦେଇଦେମା। ଆମର୍ ପାଖେ ଷ୍ଟାଣ୍ଡ ନିନ କି ଆଦମୀ ନାଇନ ସୁଟିଂ କରବାର୍ ଲାଗି, ଟିକେ ହେନ୍ତା ଥି ଥୁଆ କରି, ମୋବାଇଲ୍ ଥି ଥୁଆ କରି, ଆଡ଼ଜଷ୍ଟ କରି କୁରା କରି ଆପଣଙ୍କୁ ଦେଖାବାର୍ ପଡୁଛେ। 30 ml progress plus ଅଛେ। ଇହାଦେ ଢୋଲ୍ ଥିନ୍ ରଖମା। ବିଷ୍, ପ୍ରୋଗ୍ରେସ୍ ପ୍ଲସ୍ ଗୁଟେ ବିଷ୍ ଏ। ରଖଲା ଇହାଦେ 30 ml। ତାର୍ ବାହାରେ ଆମେ ଦେମା ସୁପର ହ୍ୟୁମିକ୍। ସରିଗଲାନ, ଆଗରୁ ଦେତେ ଲାଗୁଛିନି ତ ସର୍ଟ ଘଟ୍ କରି ଅଛେ, ଫେର୍ ବି 30 ml ହେଇଯିବା। ସେଟାକେ ଲେଥା ମେତାନ ଅଛେ ରେ ବାବୁ, ପୁରା ଅଠା ଏ। ପୁରା ଦେଖୁନ୍, ଜାମଗୁଲା ଯେନ୍ତା ଚିଟକି ଦେଲେ ଯେନ୍ତା ଦିଶଛି, ହେନ୍ତା ଦିଶଛି। ଅଜ୍ଞାନ ମେତାନ ଦିଶଛି। ଢାଲି ଦେଲା, ଟିକେ ରହେସି, ଝାରି ଝୁରା ଦେବେ କିମ୍ବା ପାନି ଦେଇକରି କରିଦେବେ। ଦେଖୁନ୍, କଲିଆ ଦିଶଛି। ଇହାଦେ ଦେମା ଆମେ ପ୍ରମୁଖ NPK। ଏଟା 30 ml ର ଚୁଟା, 30 ଗ୍ରାମର। ଏଟାକେ ଆମେ, ମୁଇଁ ଦେଇ ଦଉଛେଁ, ଚାର୍ ଥର୍ ଦେମି। ଆମର୍ ହାରାହାରି 120 ଗ୍ରାମ ହେଇଯାଉଛେ। ଦେନା ଦେଖ। ଲେକିନ୍ ଗୁଟେ କାମଟେ କରବେ, ଯଦି ପାଞ୍ଚ ଢୋଲ୍ ମାରବାର୍ ଅଛେ, ତାର୍ ଅଧାକେ ପାଞ୍ଚଟା ଡବାରେ ପାଏନ୍ ନେଇକରି ଗୁଟେ ବାଲ୍ଟିନ୍ରେ ଗୁଲି ଦେବେ। ଗୁଟେ ଗୁଟେ ବାଲ୍ଟିନ୍, ହଁ, ଗୁଟେ ବାଲ୍ଟିନ୍ରେ ଗୁଲି ଦେଇକରି ଗୁଟେ ଗୁଟେ ଡବାରେ ଗୁଟେ ଗୁଟେ ଢୋଲ୍ ହେବା। ଏନ୍ତା ଟିକେ ତକଲିଫ୍ ଅଛେ, ଦେଖୁନ୍, ଗିନା ପୁରି ଯିବା। ଯଦି ବି ହେନ୍ତା ଦଉଛନ୍, ଆଗରୁ ପାଏନ୍ ଢାଲି ଦେବେ ଢୋଲ୍ରେ, ତାର୍ ପରେ ହେନ୍ତା କରବେ। ଲେକିନ୍ ସମିଆ ସର୍ଟ, ଏକଲା ଅଛେଁ ଯେହେତୁ ଜଲ୍ଦି ଜଲ୍ଦି କରବାର୍ ପଡୁଛେ, ଆଡ଼ଜଷ୍ଟ ଟାଇମ୍ ଦେଇକରି। ଦେଖୁନ୍, ଏ ସଲଫର୍ ମେତାନ୍, ସଲଫର୍ ମେତାନ୍ କଲର୍ ଆଏବା। ହଁ, ସଲଫର୍ ତ ନାଇଁ, ସାପ୍, ହଁ, ସାପ୍ ମେତାନ୍ କଲର୍ ଆଏବା। ସାପ୍ ଆର୍ ଇଟା ତାର୍ ରିଜଲ୍ଟଟା ସେମ୍ ଅଛେ। ଆଉ ଏଥିରେ ସଲଫର୍ ଦେଲେ ବି ଚଲବା, ସଲଫର୍ ବି ଭଲ୍ କାମ୍ ଦେସି, ବଢ଼ିଆ ଅଛେ। ଦୁଇ ଚୁଟା ପେହ୍ଲେଇ ଦେବି। ମସ୍ତ। ଇହାଦେ ଧୀରେ ଧୀରେ ପେନ୍ ରୋକିଦେବି। ପେକ୍ ହେଇଗଲା। ଯଦି ଡବାରେ ଗୁଲି ଦେଇଥିତା ବୋଲେ କି ବାଲ୍ଟିରେ ଗୁଲି ଦେଇ, କିର୍କିରାତ୍ ଭାଗବେ ଇହାଦେ ଲାଲ୍ କିରା। ଆଉ ମାଖନ୍ କେନ୍ତା ହେବା ଦେଖିବେ। ଏଟା ଗୁଟେ ହାତେ ମୋବାଇଲ୍ ଧରିଛେଁ, ଗୁଟେ ହାତେ ଢୋଲ୍ ମାରୁଛେଁ। ଆପଣଙ୍କୁ ତଥାପି ବି ଦେଖାମି। ମରା ହଉଛି ଏନ୍ତା କରି। ଦେଖିପାରୁଥିବେ, ମାଖନ୍ ବାରି ଇହାଦେ ଢୋଲ୍ ସ୍ପ୍ରେ ଚାଲିଛେ। ଆଉ ଫେର୍ ବି କେନ୍ତା ହେବା, କେନ୍ତା ଫଲବା, ଭିଡ଼ିଓ ମାଧ୍ୟମରେ କଣ୍ଟିନ୍ୟୁ ଦେଖୁନ୍, ଭିଡ଼ିଓକେ ଟିକେ କଣ୍ଟିନ୍ୟୁ ଦେଖୁନ୍। ଭିଡ଼ିଓକେ ଟିକେ ଫେସବୁକ୍ରେ ଦେଖୁଥିବେ ବୋଲେ ଟିକେ ଫଲୋ, ଲାଇକ୍ କରବେ, କମେଣ୍ଟ କରବେ, କେନ୍ତା ଆସିଛେ ମତାମତ ଟିକେ ଦେବେ। ଆଉ ୟୁଟ୍ୟୁବରେ ଯଦି ଦେଖୁଥିବେ, ଆମର୍ ଓକେ ସମାରୁ ମାଇ ଷ୍ଟାଇଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍, ଲାଇକ୍, ସେୟାର ଟିକେ କରିଥିବେ। କାଁ କରିକି ଭିଡ଼ିଓ ମାନେ, ଚାଷ୍ ବାସ୍ର ଭିଡ଼ିଓ ମାନେ, ଦୁକାନ ବଜାରର ଭିଡ଼ିଓ ମାନେ ଦେଖିପାରୁଥିବେ। ଆଉ କଣ୍ଟିନ୍ୟୁ ଦେଖୁନ୍, ଭିଡ଼ିଓକେ ଲାଇକ୍ କରି ଦେଖୁନ୍। ସିଓର, ସିଓର, ସିଓର ଦିନେ ନା ଦିନେ ଆପଣଙ୍କୁ ଆର୍ ଭଲ୍ ଭିଡ଼ିଓ ଦେଖାବାର୍ ଲାଗି ଚେଷ୍ଟା କରମି। ସେଦିନ ଲାଗି ରହୁଛେଁ।